ହେଲୋ, ଜୟ ମା ସମଲେଇ। ହୋମ୍ କିଚେନ୍‌କେ ଆପଣମାନଙ୍କୁ ସ୍ୱାଗତ। ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ରସମ୍। ତ ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖୁନ୍, ମୁଇଁ ଆଜି କେନ୍ତା କରି ରସମ୍ ବନାମି ଆଉ ଆପଣ ବି ଘରେ ବନାବେ। ତ ଆସୁନ୍ ଦେଖିବେ, ମୁଇଁ ଇନ ଟମାଟର ସାତଟା ନେଇଛେଁ। ଟମାଟରକେ ପୁରା ଛୋଟ୍ ଛୋଟ୍ କରି କରି କାଟିଦେମା। ପୁରା ଛୋଟ୍ ଛୋଟ୍ କରି କରି ସବୁ ଟମାଟରକେ ଆମେ କାଟିଦେମା। କାହା କାହାକେ ଭଲ୍ ଲାଗ୍ସି ରସମ୍, ମତେ କମେଣ୍ଟରେ କହେବେ। ଦେଖୁନ୍, ମୁଇଁ ପୁରା ଛୋଟ୍ ଛୋଟ୍ କରି କରି ସବୁ ଟମାଟରକେ ଏନ୍ତା କାଟି ଦଉଛେଁ। ଟମାଟର ସବୁ କାଟିଦେଲିନ। ତାପରେ ଆମେ ପହେଲା ଇନୁ ଜିରା ଦେମା, ତାରପରେ ଗୁଟମରିଚ୍, ତାପରେ ମିର୍ଚା, ଲେସୁନ୍, ଅଦା, କରି ପତର୍। ଭଲସେ ଆମେ ଏଟା କୁଟିଦେମା। କୁଟି କରି ରାନ୍ଧଲେ ଆମର୍ ରସମ୍ ବହୁତ ଭଲ୍ ଲାଗ୍ସି। ତାରପରେ ଇନୁ ଧନିଆ ପତର୍ ବି ଦେଇଛେଁ ମୁଇଁ। ଭଲସେ ଇଟା ଆମେ କୁଟିଦେମା। ଆଉ ଇଟା ଏନ୍ତା ଦରଦରା ଥିଲେ ଆମର୍ ରସମ୍ ବହୁତ ବଢ଼ିଆ ଲାଗ୍ବା। ମୁଇଁ ଇନୁ କାଢ଼ିଦେଲିନ। ତାରପରେ ମୁଇଁ ଇନୁ ତେତେଲ୍ 10 ମିନିଟ୍ ଆଗରୁ ବୁତରେଇ ଦେଇଥିଲି। ତ ଆମେ ସବୁକେ ଏନ୍ତା କରି କରି ସବୁ ଆମେ ମିକ୍ସ କରିଦେମା। ତାରପରେ ଆମେ ତାକେ ଟିକେ ହାତେ ଏନ୍ତା ରଖିକରି ଟିକେ ଛାନିଦେମା, ଯେନ୍ତା ସବୁ ନାଇଁ ପଲେଇ ଆସ୍ବା। ତାରପରେ ଚାଲୁନ୍ ଆମେ ଷ୍ଟାର୍ଟ କର୍ମା। ପହେଲା ତେଲ୍‌କେ ଗରମ୍ କରିଦେମା। ତେଲ୍ ଗରମ୍ ହେଇସାରିଲେ ଆମେ ଇନୁ ହିଙ୍ଗୁ ଟିକେ ଦେଇଦେମା। ତାରପରେ ସୁରସୋ ଆଉ ଜିରା ଦେଇକରି ଆମେ ଭଲସେ ଫୁଟେଇଦେମା। ତାରପରେ କରି ପତର୍ ଦେଇଦେମା, ଶୁଖା ମିର୍ଚା ଦେମା। ତାରପରେ ଆମେ ସବୁ ଦେଇଦେମା। 1 ମିନିଟ୍ ଲାଗି ଆମେ ଏଟାକେ ଭାଜିଦେମା ଭଲସେ। ଦେଖୁନ୍, କେତେ ବଢ଼ିଆ ହେଇଗଲାନ। ତାରପରେ ଆମେ ଟମାଟରକେ ଦେଇଦେମା। ତାରପରେ ଆମେ ଇନୁ ହଲ୍ଦି ଟିକେ ଦେମା, ଜହ ନାଇଁ, ଜଷ୍ଟ ଟିକେ ବାଗି ଦେମା। ତାରପରେ ଆମେ ନୁନ୍ ଦେଇଦେମା ଆମର୍ ଟମାଟର ସିଝବାର୍ ଲାଗି। ଭଲସେ ମିକ୍ସ କରି କରି ଆମେ ଇଟା ଆଉ 5 ମିନିଟ୍ ଲାଗି ବସେଇଦେମା, ଟମାଟର ପୁରା ଭଲସେ ସିଝବାର୍ ତକ୍। 5 ମିନିଟ୍ ହେଇଗଲାନ। ଦେଖୁନ୍, ଟମାଟର ସିଝିଗଲାନ ଭଲସେ। ଟମାଟରକେ ହେଇତି ବିଲେଇ ଦେବେ। ଦେଖୁନ୍, କେତେ ବଢ଼ିଆ ସେ ଟମାଟର ହେଇଯାଇଛେ। ତାରପରେ ଆମେ ଇତି ତେତେଲ୍ ପାନି ଦେମା। ରସମ୍‌ରେ ଯେତ୍କି ପାନିଆ ଥିସି, ହେତ୍କି ଭଲ୍ ବି ଲାଗ୍ସି। ତ ଦେଖୁନ୍, ମୁଇଁ ଇତି ଦେଲିନ। ତାର୍ ଉପରେ ମୁଇଁ ଆଉ ପାନି ବି ଦେମି। ଆମେ ଇଟା ଆଉ 5 ମିନିଟ୍ ଲାଗି ବସେଇଦେମା। ଦେଖୁନ୍, 5 ମିନିଟ୍ ହେଇଗଲା, କେତେ ବଢ଼ିଆ ସେ ହେଇଗଲାନ, ପୁରା ଫୁଟିଗଲାନ, ବହୁତ ବଢ଼ିଆ ସେ ହେଇଗଲାନ। ତାର୍ ଉପରେ ଆମେ ଧନିଆ ପତର୍ ବି ଦେମା। ଦେଖୁନ୍, ମୁଇଁ ଧନିଆ ପତର୍ ଦେଇ ଦଉଛେଁ। ଆମର୍ ରସମ୍ ରେଡ଼ି ହେଇଗଲାନ। ଆପଣମାନେ ମୋର୍ ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖିଥିବାରୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ମୋର୍ ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର୍ ଆଉ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। Thank you. ଦେଖୁନ୍, କେତେ ବଢ଼ିଆ ହେଇଗଲା ଆମର୍ ରସମ୍। ଗରମ ଗରମ ଭାତ୍ ସାଙ୍ଗେ ଇଟା ଖାଇଲେ ବହୁତ ଭଲ୍ ଲାଗ୍ସି। ଆପଣମାନେ ବି ଏନ୍ତା ଘରେ ବନଉନ୍ ଆଉ ଖାଇକରି ମତେ କମେଣ୍ଟରେ କହେବେ।